ତ ଆଜିର୍ ଇ ଭିଡିଓରେ ମୁଇଁ କିଛି ଗଛ୍ ମାନକର୍ ମଦାଙ୍ଗ ଦେଖାମି। ତ ପହେଲା ଅଛେ ଇନ ଗୁଟେ ସିମ୍ବେଲ୍ ଗଛ୍, ଯେନ୍ଟା କି ସିମ୍ବୁଲି ଗଛ କୁହାଯାଏସି ଓଡ଼ିଆରେ। ତ ସେ ସିମ୍ବେଲ୍ ଗଛ ବି ଇଟା ଗୁଟେ ମଦାଙ୍ଗଟେ ଅଛେ। ଦେଖ, ଇଟା ମଦାଙ୍ଗକେ ମୁଇଁ ପୁରା ଜୁମ୍ କରିକି ଦେଖେଇ ଦଉଛେଁ। ଇଟା ପୁରା ଅଛେ ସିମ୍ବେଲ୍ ମଦାଙ୍ଗଟେ। ତ ମଦାଙ୍ଗ ମାନକୁ କେତେ ଲୋକ୍ ଔଷଧ କଷା ହିସାବେ ବି ବ୍ୟବହାର୍ କରସନ୍, ଆର୍ କେତେ ଲୋକ୍ ଉଣି କାରିକରି ତାମାନେ ଇଟା ବ୍ୟବହାର୍ କରିଥିସନ୍। ତ ସେଥିର୍ ଲାଗି ଇଟା ମୁଇଁ ଦେଖାବାର୍ ଲାଗି ଚାହୁଁଛେଁ। ଟିକେ ଆଗକେ ଗଲେ ଇଠାନେ ଗୁଟେ ଅଛେ ସାହାଜ୍ ଗଛ୍, ଯେନ୍ଟା ଅର୍ଜୁନ୍ ଗଛ୍ ବଲିଆଟା ଇଟା। ତାର ସାହାଜ୍ ଗଛ ବି ଇଟା ଗୁଟେ ଅଛେ, ଇଟା ମଦାଙ୍ଗଟେ। ସାହାଜ୍ ଗଛ ଇଟା ଅଛେ ମଦାଙ୍ଗ, ଇଟା ଫୁଲ୍ ଫୁଟିଛେ, ଲାଲ୍ ଲାଲ୍ ଦିଶୁଛେ। ସେନୁ ଟିକେ ଆଗକେ ଗଲେ ଏଟା କଅ ଗଛ୍, ଯେନ୍ଟା କି ଆମେ ଓଡ଼ିଆରେ ଅର୍ଜୁନ୍ ଗଛ୍ ବୋଲସୁଁ, ଅର୍ଜୁନ ଗଛ। ତ ଇଟା ହଉଛେ କଅ ଗଛ୍ ବୋଲସୁଁ ସମ୍ବଲପୁରୀ ଭାଷାରେ। ତ ଇଟା ଇ କଅ ଗଛ ବି ଇଟା ଦେଖ, ଇଟା ମଦାଙ୍ଗ ହେଇଛେ, ଯେନ୍ଟା କି ଓଡ଼ିଆରେ ମଲାଙ୍ଗ କୁହାଯାଏସି। ଇଟା ହଉଛେ ପରଜୀବୀ ଉଦ୍ଭିଦ ମାନେ। ଇନୁ ଟିକେ ଆଗକେ ଗଲେ ଇଟା ହଉଛେ ଗୁହୁରିଆ ଗଛଟେ। ଟିକେ ଆଗକେ ବେଲେ ବନେ ଟିକେ ଦୂରେ ଛାଡ଼ି କରି, ହେନ୍ତା 4-5 କିଲୋମିଟର ଛାଡ଼ି କରି ଇଟା ଗୁଟେ ଗୁହୁରିଆ ଗଛଟେ ଅଛେ। ଆର୍ ଇ ଗୁହୁରିଆ ଗଛ ବି ଇନ ଅଛେ। ତ ଯାହାକେ ଦରକାର କମେଣ୍ଟ କରୁନ୍, ବାକି ନିଜକେ ହିଁ କାଟି କରି ନେବାର୍ କେ ପଡ଼ବା। ଧନ୍ୟବାଦ।